ହାଏ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ତ ଇଟା ଫଟୋ ମାନେ ମୁଇଁ ଯେନ୍ଟା ଦେଇଛେଁ, ଆପଣମାନେ ଫଟୋ ତ ଦେଖିକିରି କିଛିଟା ଜାନି ସାରବେନ। ତ ଇଟା ମୋର୍ ଭାଞ୍ଜିର ଥିଲା ବାଲ୍ ପକା, ଆଉ ଆମକୁ କିନି ବାଲ୍ ପକାବାର୍ ଲାଗି ପୁରୀ ଯିବାର୍ ଥିଲା, ବାକି କାଁ କରବେ, ପୁରୀ ଆମେ ଯାଇ ନାଇଁ ପାରଲୁ। ତ ସେଥିର୍ଲାଗି ବୋଲି ଇଟା ମନ୍ଦିରେ ହିଁ ବାଲ୍ ପକେଇଦେଲୁ, ଯେନ୍ଟା କି ବରଗଡ଼େ। ତ ହେନ୍ତେ କରିକିରି କଟେଇ ଦେସୁଁ ବୋଇଲୁ। ଆଉ ଯେହେତୁ ଦେଖା ହେଇଛେ, ଲଗନଟା ବାହାର୍ କରାହେଇଛେ, ତ ସେ ଲଗନରେ ବାଲ୍ ତ ପକାବାର୍ କେ ହିଁ ପଡ଼ବା ବୋଇଲୁ। ଆଉ ବାଲ୍ ବୁଲା ପକେଇ ଦେଇକିରି ତାର୍ ବାଲ୍କେ ରଖିଥିମୁ, ତାପରେ ଫିର୍ କେତେବେଲେ ହେଲେ ଦେଖିକିରି ହେନ୍ତା ବତରେ ପୁରୀ ଯିବା। ଆଉ ଖରା ଯେତ୍କି ହଉଥିଲା ଯେ ଖରାରେ ଛୁଆ ପିଲା ଧରିକିରି କାଣା ହେଲେ ଯିମୁ ବୋଇଲୁ। ଆଉ ସେଥିର୍ଲାଗି ବୋଲି ଇଟା ଆମେ ବାଲ୍ ପକାଟା ଇନୁ ହିଁ କରିଦେଲୁ ବରଗଡ଼େ। ତ ଇଟା ଦେଖୁନ୍, ତାର୍ ବାଲ୍ କାଟବାର୍ ଲାଗି ସେଟା ଯେନ୍ ପହେଲାରୁ ଗୁରସ୍ ଟିକେ ଦେସନ୍, ଦିଆ ହଉଥିଲା। ତ ସେ ସେତେବେଲେ ଯେତ୍କି କାନ୍ଦୁଥିଲା ଯେ କାଣା କହେବେ। ଯେତ୍କି ଲୋକ୍ ଥିଲୁ ସଭେ କାହେ ଧରୁଥାଉଁ ଛୁଆକେ, ଆଉ ତାର୍ ପରେ ହେନ୍ତା କରି କୁରା କରି ବାଲ୍ଟା କଟା ହେଲା। ଆଉ ସେ ବିଲକୁଲ୍ ବି ନାଇଁ ବୋଲୁଥାଏ ବାଲ୍ କଟାବାର୍ ଲାଗି। ଆଉ ମୁଇଁ ସେନ୍କେ ପହଞ୍ଚିଲା ପରେ ମାନେ 9 ବଜେ ଟାଇମ୍ ଥିଲା, ଆଉ ଭଣାରୀର ବି ମାନେ ତାକର୍ ଟାଇମ୍ ନାଇଁ ଥାଇ, ସେମାନେ କେନ୍କେ ଗୁଟେ ଯିବାର୍ ଥିଲା। ତ ସେଥିର୍ଲାଗି ସେମାନେ ହରବୁଥିଲେ। ମୁଇଁ ଜଷ୍ଟ ସେନ୍କେ ପହଞ୍ଚିଲି ଆଉ ସେମାନେ ବି ସେନ୍କେ ପହଞ୍ଚିଲେ। ତ ସେଥିର୍ଲାଗି ବୋଲି ବେଶୀ ଭିଡ଼ିଓ ତ କିଛି ନାଇଁ କରି, ଟିକେ ଟିକେ ଯେନ୍ଟା ହେଲା କରାହେଇଛେ। ତ ସେତ୍କିକେ ମୁଇଁ ଭିଡ଼ିଓରେ ଦେଇ ଦଉଛେଁ, ଆପଣମାନେ ଦେଖୁନ୍ ମୋର୍ ଭାଞ୍ଜିର ବାଲ୍ ପକାରେ କେନ୍ତା କେନ୍ତା ହେଲା ଯେ। ତ ଚାଲୁନ୍ ଫେର୍ ଆଗ୍କେ ଭିଡ଼ିଓରେ କଣ୍ଟିନ୍ୟୁ କର୍ମା, ଆଉ କେନ୍ତା କେନ୍ତା କରୁଛେ ଯେ ସେ ଦେଖୁନ୍। ତତେ ନାଇଁ ଜିତୁରେ ନାନୀ, ଦେ, ଦେ, ମତେ ଦେ। ପଟିଥି ବସାଲୁ। ପଟିଥି ବସା ତାକେ। ଘୁଇ ଛାଡ଼ କେ, ପଟି ମାର, ଉଠି ଯାଉଛୁ। ହଁ, ଉଠ, ସେ ପଟିଥି ବସା ଯେ ଠିକ୍ ହେବା। ଚଲ, ଏ ଯା, ବୋବା ଦେଖମା, ହେଁ? ବୋଇଲେ ସେମାନେ କାଟି ପାରବେ ନା, ହେଲେ କେନ୍ତା ଭଲ, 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 ହାତ କେ ଏନ୍ତା କାମୁଡ଼ି ଦେବା। ହାତ କେ ଧର। ଠିକ୍ ଟାଇମ୍ କେ ସେ ମୋବାଇଲ ବି ବନ୍ଦ ହେଇଯାସି, କାଁ କର? ମୁଡ଼ କେ ଧର, ମୁଡ଼ କେ ଧର। ବାଜି ଯାସି। ମୁଡ଼ କେ ଧର। ଏଇଟା ଛୁଇଁଲେ ଚଲବା କାଇଁ? ହଁ। ଏଇଟା ତ, ଟିକେ ତ ହେଲେ ବି ଚଲବା ବଲ। ଚାଲ, ହଁ। ହଁ, ଏ ଦେ, ନି, ନି, ଏ ଦେ, ମୋବାଇଲ। ହଁ, ଦେଖ। ଏ ଦେ, ଦିଦି, ଦେ। ହାବୁ କର୍ମା, ହାବୁ, ହାବୁ। ବେକଟା ଅଲଗେ ଦେଖମା। ବିସ୍କୁଟ ଖାଅ, ବିସ୍କୁଟ ଖାଅ। ଏ ଫୁକି ଦେମା, ଏ ଫୁକି ଦେମା, ଏ ଫୁକି ଦେମା। ତୁମେ ଅଶାନ୍ତି। ଇଏ ପୁରା ଫିଟିଂ ଏରିଆ ଅନିନି କି ହେଟା ପେଟ୍ ଦିଶବା ହେନ୍ତା ବଲ୍। ବାଲ୍ କଟେଇ ସାଇଲା ପରେ ତାହାକେ ଗଧା ଗୁଧି କରାହେଲା। ଆଉ ମୁଇଁ ଯେନ୍ ଡ୍ରେସ୍ଟା ନେଇ ଦେଇଥିଲି, ସେ ଡ୍ରେସ୍କେ ପିନ୍ଧା ହେଲା। ଆଉ ପିନ୍ଧେଇ ପୁନ୍ଧା ସାରିକିରି ମନ୍ଦିର୍, ଯେହେତୁ ରାଧାକୃଷ୍ଣ ମନ୍ଦିର୍ର ହେନୁ ହିଁ ବାଲ୍ ପକା ହେଲା, ତ ତାକର୍ ପାଖେ ଅଛେ, ମୋର୍ ଭାଇ ଘରର୍ ଘର୍ ପାଖେ। ତ ସେନ୍କେ ମନ୍ଦିର୍ ନୁ କରିଦଉଁ ବଏଲୁ। ଆଉ ସେନ୍କେ ଗଲା ପରେ ତାର୍ ପରେ ଫେର୍ ଇଟା ଦେଖୁନ୍, ପୂଜାରୀ ତାହାକେ ପିନ୍ଧାଲେ ମାଲ୍ଟି। ତ ଏନ୍ତା ହିଁ ଥିଲା ଆମର୍ ନିନିର ବାଲ୍ ପକାଟା। ତ ବାହାର୍ ତ ଯାଇ ନାଇଁ ପାରଲୁ, ଇନୁ ହିଁ କରି ପକାଲୁ।